ରାଧେ ରାଧେ ଦର୍ଶକ ବନ୍ଧୁ, ଆପଣମାନଙ୍କୁ ପୁଣି ଥରେ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଜି ଆମେ ଜଣେ ଆମ କଳାହାଣ୍ଡି ଜିଲ୍ଲାର ଜଣେ ଲୋକ ପାଇଛୁ, ଯିଏକି ବାଦକ ଏବଂ ଗାୟକ ବି। ବହୁତ ସୁନ୍ଦର ବାଦ୍ୟ ବଜେଇକିନା ସାରା ଓଡ଼ିଶାରେ ବହୁତ ନାଁ କମେଇଛନ୍ ଆଉ ତାଙ୍କର ସୁଲଳିତ କଣ୍ଠରେ ବହୁତ ସୁନ୍ଦର ନାମ ମାନେ ବି ଶୁଣିବାକେ ମିଲିଛେ, ବହୁତ ସୁନ୍ଦର। ଆଜି ଗୋଟେ ମହେନ୍ଦ୍ର ବେଲାରେ ଆମେ ଆଜି ପାଇଛୁ ତାଙ୍କୁ, ମୁଇଁ ଏଇ ଭିଡିଓ ମାଧ୍ୟମରେ ଦେଖାବି। ରାଧେ ରାଧେ। ରାଧେ ରାଧେ। ତ ଆପଣଙ୍କ ଭେଟିବାର ବହୁତ ଖୁସି ଲାଗଲା। ତ ପ୍ରଥମ କରି ଆପଣଙ୍କ ଗହରି ଦେଖିଛୁ, ଆମେ ତ ୟୁଟ୍ୟୁବ ମାଧ୍ୟମରେ ଦେଖୁଥିଲୁ। ଆଜ୍ଞା। ତ ଦର୍ଶକକେ ଆପଣଙ୍କର ବିଷୟରେ ଟିକେ କହନ୍, କାଏଁ ଯେ ଆମେ ତ ଜାଣିଛୁ, ତ ଦର୍ଶକ ମାନେ ବି ଜାଣବାର ଅଛି। ରାଧେ ରାଧେ, ନମସ୍କାର। ମୁଇଁ ହଉଛେ ଭୋଲାଶଙ୍କର ସାହୁ, ନର୍ଲା, କଳାହାଣ୍ଡି। ମୁଇଁ ଆସିଛେ ଷୋଳପହର ନାମଯଜ୍ଞରେ, ଦାଦାମାନକେ ଭେଟଲି, ବହୁତ ଖୁସି ଲାଗଲା। ତ ଆକ୍ଚୁଆଲି ଆପଣଙ୍କର ଗାଁ ଅଛି କଳାହାଣ୍ଡି ଜିଲ୍ଲା? ଆଜ୍ଞା। ତ ଆପଣଙ୍କର ଫ୍ୟାମିଲିରେ କିଏ କିଏ ଅଛନ୍ ଆଜ୍ଞା? ଫ୍ୟାମିଲିରେ ମୋର୍ ମା ବାପା, ମୋର୍ ବହେନଟେ, ମୁଇଁ, ମୋର୍ କାକା କାକି, ମୋର୍ ଛୋଟ ଭାଇ ଦୁଇଟା, ଆଉ ମୋର୍ ଅଜା। ତ ଆପଣ ଯେନ୍ କୀର୍ତ୍ତନକେ ଆସିଲେ, ତ ଏଟା କେତେ ବୟସ ହେଇଥିଲାରୁ ଆସିଲେ? ଆଜ୍ଞା, 13 ବର୍ଷ ହେଇଥିଲା ଆଉ ମୁଇଁ କୀର୍ତ୍ତନ ଷ୍ଟାର୍ଟ କରିଛି। ଓହୋ, ଆକ୍ଚୁଆଲି କୀର୍ତ୍ତନ ଆରମ୍ଭ କେନ୍ତା କରି କଲେ? ଆପଣଙ୍କ ମାଇଣ୍ଡରେ କେନ୍ତା କରି ଆସିଲା ଯେ ମୁଇଁ କୀର୍ତ୍ତନ କରିବି ବୋଲିକି? ଆକ୍ଚୁଆଲି ଆଜ୍ଞା, ମୋର୍ ଅଜା କୀର୍ତ୍ତନ ଗୀତ ଗାଉଥିଲେ। ହଁ। ତାଙ୍କରଟା ଶୁନଲି, ମୁଇଁ ଟିକେ ଏନ୍ତା ଗାଇତି ବୋଲେ ହେତା, ହଁ। ଏନ୍ତା କରତି ବୋଲେ ମତେ ଟିକେ ଲୋକ୍ ପସନ୍ଦ କରତେ। ହଁ। ସେ ହିସାବେ ମୋର୍ ଅଜାଟା ଦେଖିକରି ସେମାନେ ଯେନ୍ ଗୀତ ଗାଉନ୍ ତାକର୍ ସୁରେ ସୁରେ ଟିକେ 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 ଧୀରେ ଧୀରେ ଧରି ଧରି ଆଜ୍ଞା ଏତ୍କି ଧରି। ଆଚ୍ଛା, ବଜାବାଟା କିଏ ଶିଖେଇଦେଲେ? ଆଜ୍ଞା, ବଜାବାଟା ତ ପହେଲା ଗୁରୁ ନା ସେ ଆଜ୍ଞା। ଟେବୁଲ ଚୌକି ବଜେଇ କରି ଏକା ଏତ୍କି ଦୂର। ଓ, ମାନେ ଟେବୁଲ ଚୌକି ବଜେଇ ବଜେଇ କିନା, ମାନେ ଟେବୁଲ ଚୌକି ଫଟେଇ ଦେଇଛନ୍ତି ବୋଧେ। ଆଜ୍ଞା, ଆଜ୍ଞା। ଓ, ହେନ୍ତା। ଫଟା ମାର ଆଜ୍ଞା, ହେନ୍ତା ଶିଖିଛୁ ଆରୁ। ଓ, ଶିଖିଛୁ। ମାନେ ସେ ଯେନ୍ ଅଜା କହୁଛନ୍, ସେ ଅଜାର ନାଁ ଟିକେ କାଣା ଅଛି, ମୁଇଁ ଜାନବାକେ ଚାହୁଁଛେ। ମୋର୍ ଅଜାର ନାଁ ମୋର୍ ବାପାର ବାପା। ଓ, ହେନ୍ତା। କୁମର ସାହୁ। ଓ, କୁମର ସାହୁ। ଆପଣଙ୍କର ଫ୍ୟାମିଲିରେ କିଏ କିଏ ଏନ୍ତା କୀର୍ତ୍ତନ ଗୁରୁ ଥିଲେ କି କାଣା? ଆଜ୍ଞା, ମୋର୍ ଅଜା ଯେନ୍ଟା ନାଁ ଧରଲି, ସେମାନେ ମୋର୍ ଏଟା କୀର୍ତ୍ତନର ଗୁରୁ ଥିଲେ। ଆଉ କିଏ ନାଇଁ। ଆପଣଙ୍କର ବାପା? ମୋର୍ ବାପା ନାଇଁ ଆଜ୍ଞା। ଓ, ବାପା ନାଇଁ। ଆଉ ଯେ ଆପଣ ପଢ଼ାପଢ଼ି କେତେ କରିଛନ୍ତି କି? ଆଜ୍ଞା, +2 ଫାର୍ଷ୍ଟ ଇୟର ଏଟା ମୋର୍। ଓ, +2 ଫାର୍ଷ୍ଟ ଇୟର ପଢୁଛନ୍ତି, ବହୁତ ସୁନ୍ଦର। ଆର୍ଟ୍ସ ନେଇଛନ୍ ନା ସାଇନ୍ସ ନେଇଛନ୍? ମୁଇଁ ଆର୍ଟ୍ସ ନେଇଛେ। ଓ, ବହୁତ ସୁନ୍ଦର। ହେଲା, ତ ଆପଣ ଯେନ୍ ପ୍ରହରୀ ଶିଖୁଛନ୍, ତ ଆପଣ କେତେଟା ପାର୍ଟି ଅଛି ଆକ୍ଚୁଆଲି କି? ଆଜ୍ଞା, ମୋର୍ ପାର୍ଟି ହଉଛେ ତିନିଟା। ଓହୋ। ଏଟା କେନ୍ କେନ୍ ପାର୍ଟି କି ଆଜ୍ଞା? ଆଜ୍ଞା, ବୋରିଙ୍ଗପଦର, ହଁ। ଭାଲୁକଟା ଥିଲା, ହଁ। ଏବେ ଅଛେ ତୁର୍ଲା କୁମର। ଓହୋ। ମାନେ ବୋରିଙ୍ଗପଦର, କେସିଙ୍ଗା ବୋରିଙ୍ଗପଦର ନା? ଆଜ୍ଞା, ଆଜ୍ଞା। ଓ, ବହୁତ ସୁନ୍ଦର। ତ ଆପଣ ଏଇ ଯେନ୍ ଜର୍ଣ୍ଣି, ଏଟା କେବେଠାରୁ, ଏଇ ମାସରୁ ଆରମ୍ଭ ନା କେବେ ଆରମ୍ଭ କରିଛନ୍? ଆଜ୍ଞା, ଆମରଟା ଏଇଟା ଅକ୍ଟୋବରରୁ ଷ୍ଟାର୍ଟ ହେଲା। ଅକ୍ଟୋବର ଷ୍ଟାର୍ଟ। ମାନେ ପ୍ରତିଦିନ ଚାଲୁଥିବା ବୋଧେ ଆଉ? ଆଜ୍ଞା, ଏନ୍ତା ଚାଲୁଛେ, ଲଗାତାର ପ୍ରୋଗ୍ରାମ ଥିଲେ ହେମର 2 ଦିନ ଟିକେ ଗ୍ୟାପ୍, ଏନ୍ତା କି ନା ଆଜ୍ଞା। ଏନ୍ତା। ତ ଯେତେ ପଢ଼ା ସହିତ ସହିତ ଯେନ୍ ପ୍ରହରୀ, କେନ୍ତା କରି ମ୍ୟାନେଜ କରୁଛନ୍? ଦେଖୁନ୍, ଏଟା ପ୍ରହରୀ ହେଲା, ଆଜ୍ଞା, ଦୁଇ ଆଡ଼େ ଟିକେ ଦେଖମା ବୋଲେ ଯେ। ଓ, ହେନ୍ତା। ଭଗବାନ କଲାଟେ ଦେଇଛନ୍ ବୋଲେ କଲାକେ ବି ବଞ୍ଚେଇ କରି ରଖମା, ଆର୍ ପାଠ ବି କର୍ମା ଆଜ୍ଞା। ଓ। ଦୁଇଟା କର୍ମା। ଓ। କାଣା ହଉଛେ, ପ୍ରୋଗ୍ରାମ ଆସଲେ ତ ଯେନ୍ତା କଲେ ବି ଟିକେ ଅଲଗା ହେବା। ହଁ। ଇନୁ ଗଲା ପରେ କଲେଜ ଯାଏସି, ଆଉ ଏନ୍ତା। ଓ, ହେନ୍ତା। ତ ଆକ୍ଚୁଆଲି ଆପଣ ପାଠ ପଢ଼ିକିନା କାଣା ହେବାକେ ଚାହୁଁଛନ୍ ନା ଖାଲି କୀର୍ତ୍ତନ ରହିବାକେ ଚାହୁଁଛନ୍? ପାଠ ପଢ଼ବାର୍ ଲାଗି ଆଜ୍ଞା, ପାଠ ପଢ଼ି କରି, ହଁ। ଭଲ୍ ପାଠ ପଢ଼ି କରି ଏବଂ ଭଲ୍ ଗୀତ ଗେଇ କରି ବଡ଼ ସିଙ୍ଗରଟେ ହେମି, ଯେନ୍ତା ଏରିଆ ନାଁ ଥିବା ଆଜ୍ଞା। ଓ, ବହୁତ ସୁନ୍ଦର। ଭଗବାନ ଆପଣଙ୍କର ଯେନ୍ ଇଚ୍ଛା ଅଛି ତାକୁ ପୂରା କରନ୍। ତ ଆମେ ଚାହିଁମୁ ଦର୍ଶକକେ ଆପଣ ଗୋଟେ ସୁଲଳିତ କଣ୍ଠରେ ଗୋଟେ ଗୀତ ଗୋଟେ ଗାଇଦେଲେ ଭଲ ହେତା। ଆଜ୍ଞା, ଆଜ୍ଞା, ନିଶ୍ଚିତ। କେନ୍ ଗୀତ ଗାଇବି? ଭଜନ ଟେ ଗାଇବା? ହଁ, ଭଜନ ଟିକେ ଆପଣଙ୍କର ଇଚ୍ଛାରେ ସେଟା ଗାଅନ୍ ଆଜ୍ଞା। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବେ ବାନ୍ଧିଥିଲା ମତେ ମା, ଭାବେ ବାନ୍ଧିଥିଲା ମତେ, ଭାବେ ବାନ୍ଧିଥିଲା ମତେ ମା, ଭାବେ ବାନ୍ଧିଥିଲା ମତେ। ଦାଦା। ଓ, ରାଧେ ରାଧେ। ରାଧେ ରାଧେ। କାଳିଆ କୃଷ୍ଣ ବୋଧେ? ଆଜ୍ଞା। ହଁ। ଯଶୋଦା ମା ଗୋ ମୋ ଗେହ୍ଲେଇ ମା, ଗେହ୍ଲେଇ ମା ଗୋ ମୋ ଯଶୋଦା ମା। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ। ବହୁତ ସୁନ୍ଦର ଥିଲା, ମାନେ ଆପଣଙ୍କର ସୁନ୍ଦର ତ ବହୁତ ସୁନ୍ଦର ଅଛେ। ଆମେ ବି ଆଶା କରୁଛୁ ଆଗକେ ବହୁତ ବଡ଼ ଗୋଟେ ଗାୟକ ହନ୍ ଆଉ ଆମର କଳାହାଣ୍ଡିର ନାଁ, ଓଡ଼ିଶାର ନାଁ ବି ରଖନ୍ ଆଉ ଇଣ୍ଡିଆର ନାଁ ବି ରଖନ୍। ଆପଣମାନଙ୍କର ଆଶୀର୍ବାଦ ଥିବ ଆଜ୍ଞା, ଉପର ମାଲିକର ଆଶୀର୍ବାଦ। ଯେନ୍ଟା ଆପଣ ଗାଇଲେ, ତ ଆମେ ଚାହିଁମୁ ଯେ ଆପଣ ସେ ଗୀତ ଟିକେ ବଜେଇକିନା। ହଁ, ହଁ। ତ ଯଦି ସେଟା ଯଦି କହିଲେ ବହୁତ ଖୁସି ଲାଗତା। ଆପଣ ତ ଖୋଲ ବଜେଇ ବଜେଇ ବହୁତ ଗୀତ ଗାଇସନ୍ ନା। ହଁ, ହଁ। ତ ଆମେ ବି ଚାହିଁମୁ ଯେ ଏଇଟା ଟିକେ ବଜେଇ କରି କହ। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବେ ବାନ୍ଧିଲା ମତେ ମା, ଭାବେ ବାନ୍ଧିଲା ମତେ, ଭାବେ ବାନ୍ଧିଲା ମତେ ମା, ଭାବେ ବାନ୍ଧିଲା ମତେ। ହେଲା? ସେନ ବି କହିଥିଲି। ସେଟା କିଏ ବାନ୍ଧିଥିଲା? ଯଶୋଦା ମା। ହଁ। ଯଶୋଦା ମା। ବହୁତ ସୁନ୍ଦର ଲାଗଲା ଦା। ହଁ, ଆମେ ଗୋଟେ ଚାହୁଁଛେ ଯେ ଆଉ ଗୋଟେ ଶ୍ଲୋକ ଗୋଟେ ବଜେଇ ଦେଲେ ଭଲ ଲାଗବା। ଶ୍ଲୋକ? ହଁ, ଶ୍ଲୋକ। ଚଟନି ଟେ ଦେମା। ଚଟନି ନା, ଆଉ ତ ନାଇଁ ଜାনো, ମସଲା ଚଟନି ଯେ। ହଁ, ହଁ। ଚଟନି ଟେ ଦେମା। ହଁ, ଚଟନି। ଆମର ପ୍ରେମ କୀର୍ତ୍ତନ ତ? ହଁ, ନିଶ୍ଚିତ। ବହୁତ ସୁନ୍ଦର। ଆଉ ଆପଣଙ୍କ ଭେଟି କରି ବହୁତ ଖୁସି ଲାଗଲା। ଆଉ ଭଗବାନଙ୍କ ପ୍ରାର୍ଥନା ଯେ ଆପଣଙ୍କର ଯେନ୍ ଆଶା ଅଛେ, ସେଟା ପୁରା ହଉ। ଆଉ ବହୁତ ବହୁତ ଧନ୍ୟବାଦ। ରାଧେ ରାଧେ।